ହେ ବାଲେ ଛୁଆ ଯେତେ ଲୋଟ୍ ମାରିଛେ ମହନତ ନାଁରେ, ହରିବଂଶରେ ନି ଦେବା। ମହନତା? ହଁ, ମହନତା। ନନୀ ଲୋ, କଳାର ସମ୍ମାନ କରି କିଛି ଟଙ୍କା ପ୍ରଦାନ କରିଛନ୍। ସେ ଆମର ମୋହନ ବାବୁଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ ଏକବାର। ସେଇ ଶିଶୁର କଣ୍ଠରେ ମା ସରସ୍ୱତୀ, ମା ବିଦ୍ୟାଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲ ଆନନ୍ଦେ ଏକବାର। ସେଇ ଶିଶୁକୁ ଧନ ଧନ କପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ କିମ୍ବା ଭଗବାନ ତାଙ୍କୁ ଦୀର୍ଘାୟୁ କରି ରଖିଥାନ୍ ବୋଲ ଆନନ୍ଦେ ଏକବାର। ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନଉନ୍ ବୋଲ ଆନନ୍ଦେ ଏକବାର। ଏହି ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ବୋଲ ଆନନ୍ଦେ ଏକବାର। ଯେତେ ବି ଦୂର ଦୂରାନ୍ତରୁ ଦର୍ଶକ ଦର୍ଶିକା ଆମର ମା ଭଉଣୀ ମାନେ ଉପସ୍ଥିତ ଅଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦେ ଏକବାର। ଆଉରି ବାରି ଏନ୍ତା ଡାକି ଡାକି ସକାଲ ପାଇଗଲେ ବି ମହାପ୍ରଭୁ ଆମ ଡାକ ନାଇଁ ଶୁଣଲେ ବନି। ଆର୍ ମାମୁଁ ଘରକୁ ଖୋଜେ, ଆମ ଘରକେ ଯିମା ନ। ଯିମା ନ? ଏନ୍ତା ବର୍ଷାର କହେଲେ ଗା ଲଟକି ଥିସ। ନାଇଁ ଲୋ, ନି ଯିମା ନ। ଆମେ ପୁଆଲ ଛତି ଖାଇସ ଗା। ନାଇଁ ଲୋ, ନାଇଁ, ସତେ ଯିମା ନ ଘରକେ, ଆର୍ ମାମୁଁ ଘରକେ କହ। ଆର୍ ଆମେ ଯାଉଛୁ ଯିମୁ ନ। କାନ୍ଦା ମା ଗୋ, ମା ତ ଭୁଗାଲା ମୁହଁ କରିଛନ୍। ଆର୍ ବାବା ଯେ ଆର୍ ଆଖି ନାଇଁ ଦେଖବାର ମା ଗୋ, ଆମେ ଯାଉଛୁ ଯିମୁ ନ। ହଏ। ହେ ବହୁ, ଏନ୍ତା ଯେତେ ଡାକଲେ ମହାପ୍ରଭୁ ନାଇଁ ଶୁନଲେ କେନ୍ ଲାଗୁଛେ? ଯାଉ ଯିମା ନ, ମାମୁଁ ଏବେ ଭଲ୍ ନି ନ ଗୋ। ଏନ୍ତା କାଏଁ? ହଏ। ତାହେଲେ ଯିମା। ହଏ। ସତେ ଯିମା। ହଏ ଲୋ। ତାହେଲେ ଚାଲ ଲୋ, ମନ ଗେଲେ ବନି। ଚାଲ ଲୋ, ମନ ଗେଲେ ବହୁ। ଚାଲ ଲୋ, ଚାଲ। ଚାଲ ଲୋ, ଚାଲ। ଏ ମା ଗୋ। ହଁ। ଆମର ଗଲାର ବେଲେ ତୁଇ କାଁ ପଛାଡୁ ଡାକି ଦେସୁ? ମତେ ପଛାଡୁ ନି ଡାକଲେ ନି ଭଲ୍ ଲାଗେ। ସତେ କେଁ? ହଁ, ହଁ। ଯେ କାଁ ବୋଲୁଥିଲ, କୁହ ଆମେ ଯିମୁ। ଯେ ଯିବାଟା ଯିବ। ହଁ ବା। ତମର ବହୁ ଘରକେ ଟିକେ କହିଦେବ ଯ। ମା, ମୋର ବହୁ ଘରକେ ତମର କାଁ କାମ ଅଛେ? ତାକର୍ ନେ ମୋର କାମ ଧାମ ଅଛେ। ସତେ କେଁ? ହଏ। ମତେ କହ, ମୁଇଁ ଘରର ମାଲିକ କେନ୍ ଆଏ? ବା, ଦେଖ ରେ ମାଲିକ କେନ୍ କି? ତମେ ସେ ମାଲିକ କେନ୍? ହଏ। ବା ଗୋ, ମତେ ଦିନରେ ଚଲ ଗୋ ମାଲିକ କେନ୍। ରଇଖା ଲାଗ ନାଇଁ ମୋର ମୁର୍ସିଆ। ହଏ। ଜେନା ଗୋ ମୋର ଭଗେ ଡାକି ଦେମି। ହଏ, ଡାକି ଦିଅ। ସତେ କେଁ? ଜେନା ରେ ବହୁ ଲୋ, ମୋର ଗେଲେ ବହୁ, ମୋର ବାଘ ବି ଯେନ୍ ଭୁସ୍କି କରି ମରୁଇ, ବହୁ ଲୋ, ବହୁ। କାଁ ହେଲା ଲୋ, ମୋର ବୁଢ଼ୀ କନିଆ ପିଲାଙ୍କ ନନୀ ଲୋ? ଆଇଲୋ, ଆସ ତ ଲୋ, ଆସ ତ। ଏ, କାଁ ହେଲା ଲୋ, କହ ତ? ଆଇଲୋ, ମନ ପରେ ମାମୁଁ ଘର କାମ ନାଇଁ ନ। କାହାନେ କାମ ଅଛି? ତ ମନ ପରେ ମାମୁଁ ଘର କେତେ କଥାବାର୍ତ୍ତା ଅଛି ନ, ମୋର ସୁନା, ମୋର ଗେହ୍ଲେଇ, ମୋର ମାର୍କୁ ମାଞ୍ଜୁ। ହଗରି। ମା ଗୋ, ମୋର ପିଲାଙ୍କ କାଁ କାମ ଅଛି ବୋଲୁଛେ? ଖାଲି ମନ ନ ମତେ ବେଲେ ରଖି ବସି ନାଇଁ ଦେବାର। ଯେ କାଁ କାମ? ତୋତେ ଦେଖିଦେଲା ମୋରଟା କେନ୍ତା ଯେ ବାହାରି ପଡୁଛେ। ଯେ କାଁ କାମ ଅଛି ପଚର ନାଇଁ। ଯେ କାଁ କାମ ଅଛି ପଚର ନାଇଁ ଯେ। ନା ଗୋ ମାମୁଁ। ଓ। କାଁ କାମ ଅଛି ଗୋ ପିଲା? କାଁ କାମ ବୋଲଛ? ହଏ। ଯେ ଯିବାଟା ଯିବ। ହଏ। ତାକର୍ ନାଁ ଗାଁ ଟିକେ କହିଦେବେ, କହିଦିଅ। ସତେ କେଁ? ହଏ। ହେ ବହୁ। ତମର ନାଁ ଗାଁ ପରେ କହିଲେ ଯାଇ ମାମୁଁ ନାଇଁ ଛାଡ଼ବେ। ଆମର ନାଁ ଗାଁ କହିଲେ ଯାଇ। ତାହେଲେ ମୁଇଁ କହେମି। ହଁ। ହେନ୍ତା ହେଲେ କହିଦଉଛେ ତାହେଲେ ମାମୁଁକୁ। ନାଁ ଗାଁ କହିଲେ ଯାଇ, ତମେ ନନ୍ କିଏ ଯେ ତମକୁ ନାଁ ଗାଁ କହେମି କହ ତ? ଏ ପୁଝାରୀ ଅଛେ ଇନ। ମା, ତମେ ଇନ ପୁଝାରୀ ଅଛ? ହଁ। ତମର ପଏତା ଦେଖ, ପଏତା ଦେଖ। ଏ ବୋ, ପିନ୍ଧିଛନ୍ ଲୋ। ତାହେଲେ ନବକୁଞ୍ଜନ ପଏତା ପିନ୍ଧିଛନ୍। ହେନ୍ତା କେଁ? ତାହେଲେ ନା କହିଦେମା। ଆରେ ନା କହ ବୋଲି କହୁଛ ମାମୁଁ ଗୋ। ଆଚ୍ଛା। ଆର୍ କେତେ ମାରୁଛ ଘାଟି, ମୋ ରାଜା କେତେ ମାରୁଛ ପଟି। ଆଚ୍ଛା, ଆଚ୍ଛା। ଆର୍ ରସର ଶାଲି ଗୋ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ଆର୍ ରସର ଶାଲି ମୁଇଁ ମଲିନୀ ଆଲି ଗୋ, ମୁଇଁ ରସମାଲତୀ। ଆମର ବାଉରୀର କଥା ନାଇଁ ଧରବ ଗୋ, ନାହେଲେ ତମେ ବୁଡ଼ିକିରି ମରବ। ସତେ ଗୋ ମାମୁଁ, ହେଥିଲାଗି କହିଦଉଛେ, ଆର୍ ନା କହ ବୋଲି କହୁଛ ମାମୁଁ ଗୋ। ଆର୍ ନା କହ ବୋଲି କହୁଛ ମାମୁଁ ଗୋ। କେତେ ମାରୁଛ ଘାଟି, କେତେ ମାରୁଛ ଘାଟି। ଆର୍ ରସର ଶାଲି ମୁଇଁ ମଲିନୀ ଆଲି ଗୋ, ମୁଇଁ ରତ୍ନମାଳତୀ। ଆର ସରତାଲି ମୁଇଁ ମଲିନୀ ଆଳି ଗୋ ମୁଇଁ ତୁଳସୀମତୀ। ଆର ସରତାଲି ମୁଇଁ ମଲିନୀ ଆଳି ଗୋ ମୁଇଁ ରତ୍ନମାଳତୀ। ଆର ସରତାଲି ମୁଇଁ ମଲିନୀ ଆଳି ଗୋ ମୁଇଁ ତୁଳସୀମତୀ। ନାତି ନାତେନ୍ ଦେଖଲା ନିଶାନ ବଜଉଛେ। ମାମୁଁ ଗୋ, ଆର୍ ବୟସ 16-17 ଗୋ ମାମୁଁ, ଲାଗ୍ବା ଚଉଡ଼ା ଡର। ଆରେ ଗାଁ ପିଲାମାନେ ଗୋ ମାମୁଁ, ତୁମେ ତ ବଢ଼ା ଲୋଭାର। ଆର୍ ବୟସ 16-17 ଗୋ ମାମୁଁ, ଲାଗ୍ବା ଚଉଡ଼ା ଡର। ଆରେ ଗାଁ ପିଲାମାନେ ଗୋ ମାମୁଁ, ତୁମେ ତ ବଢ଼ା ଲୋଭାର। ଅନ୍ଧାର ରାତି ମୁଇଁ ନାଇଁ ପାରେ ଚାଲି। ଆର୍ ଦେଖି କରି ଦେଖି ଯାଉଛେ ଜଲି। ଅନ୍ଧାର ରାତି ମୁଇଁ ନାଇଁ ପାରେ ଚାଲି, ଦେଖି କରି ଦେଖି ଯାଉଛେ ଜଲି। ଆର୍ ଧକ୍ ଧକ୍ କରୁଛେ ଛାତି, ଧକ୍ ଧକ୍ କରୁଛେ ଛାତି। ଆର୍ ସରତାଲି ମୁଇଁ ମଲିନୀ ଆଲି ଗୋ ମୁଇଁ ସୁରସେବତୀ। ଆର୍ ସରତାଲି ମୁଇଁ ମଲିନୀ ଆଲି ଗୋ ମୁଇଁ ରସମାଲତୀ। ଆର୍ ସରତାଲି ମୁଇଁ ମଲିନୀ ଆଲି ଗୋ ମୁଇଁ ସୁରସେବତୀ। ଆର୍ ସରତାଲି ମୁଇଁ ମଲିନୀ ଆଲି ଗୋ ମୁଇଁ ସୁରସେବତୀ। ନନି ରେ, ଇହାଦେ ଆମର୍ ନା ହେଲା କାଁ, ଯୋ ମାମୁଁ ଘରକେ ପଚରିକରି ଆଏବ ରେ ବନି। ହଁ। ନା ଗୋ ମାମୁଁ ଗୋ। ରେ ମୋର୍ ବହିନ ତାଙ୍କର୍ ନା କରେ ହେଲା କି ନାଇଁ ଗୋ? ହେଲା ବୋଲଛ? ହଁ। ମତେ ଟିକେ ନାଇଁ ହେଲା, ନାଇଁ ହେଲା ଡର ଲାଗୁଛେ ଗୋ। ସତେ କେ? ହଏ। ହେ ବହିନ ପରେ ନି ଚଲେ ରୋ। ନାଇଁ ଚଲେ। ନା ଗୋ, କେନ ସେ କରେ ଛାଡ଼ବା? ଏ ମା, ଇନଟା। ନା ଗୋ, ଇନ ନା କରେ। ହଁ, ହଁ, ହଁ। ସତେ? ଯା, କହିଦେବ ଯା। ହେ ବୋ, ଇନ ନା ପରେ କରେ ମାମୁଁ ରେ ଛାଡ଼ବେ। ହେନ୍ତା କାଏଁ? ଚାରି ଯୁଗରଟା ଟିକେ ଦରକାର। ହଁ ଗୋ, ସେ ଚାରି ଯୁଗ। ହେ ବାବୁ। ସେ ଚାରି ଯୁଗର ନା ପରେ କରେ ମାମୁଁ ରେ ଛାଡ଼ବେ। ହେନ୍ତା କାଏଁ? ହଏ। ଚାରି ଯୁଗର ନା ବୋଇଲେ କେନ୍ଟା ଜାନିଛ? କେନ୍ଟା? ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ଚାରି ଯୁଗର ଜନ୍ମ ବୃତ୍ତାନ୍ତ ବୁଝେଇକିରି କହ ବୋଲିଛନ୍। ସତେ କେ? ତାହେଲେ କହିଦେମା ନାଇଁ କାଁ? ସତେ କହେମା? ମତେ ବି ତ ହେନ୍ତା ଗୁନ୍ଦାଲେ ନା ଗୋ। ହେନ୍ତା କାଏଁ? ଆର୍ ଯୁଗେ ଯୁଗେ ଜନ୍ମ ଘେନି ଆର୍ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ହେ ମତେ ଡାକ। ରାଧା, ରାଧା ବୋଲି। ନନିଲ, ଇଟା ଦଣ୍ଡ ନୁହେସେ। ଦଣ୍ଡ କେତେ ପ୍ରକାର ଜାନିଛ? ଚାର ପ୍ରକାର ଦଣ୍ଡ। ଶିବ ଦଣ୍ଡ, କାଳ ଦଣ୍ଡ, ଯମ ଦଣ୍ଡ ଏବଂ ନୃତ୍ୟ ଦଣ୍ଡ। ଜାନିଛ କି ନି ବନି? ହେଲେ ଇଟା ସେଇ ରାଧା କୃଷ୍ଣଙ୍କର ଯେତେବେଲେ ସୁବାହୁ ଦ୍ୱାପର ଇଟା ଚାଲିଛେ, ଚାଲିଛେ ମାନେ ଇଟା କଲିଯୁଗ ଚାଲିଛେ। ହେଲେ ସେଇ ସୁବାହୁ ଦ୍ୱାପରର ଦଣ୍ଡ ନୃତ୍ୟ କରାହଉଛେ, ଦଣ୍ଡ ନୃତ୍ୟ ମାନେ ବି ନୁହେସେ, ରାସଲୀଳା ସେଇ ରାଧା କୃଷ୍ଣଙ୍କର ଭେଟ ଘାଟ ଇଟା ଚାଲିଛେ। ତାଙ୍କର ଲୀଳା ଦଣ୍ଡ ଚାଲିଛେ ଇଟା, ସୁବାହୁ ଦ୍ୱାପର ଲୀଳା ଦଣ୍ଡ ଚାଲିଛେ ଇଟା। ହେ, ଲୋକମାନେ କଟିଆର ମନ୍ତ ନାଇଁ ଜାନିକରି ସାପ ଫେଣାକେ ହାତ ମାରି ଆସନ୍। ହେନ୍ତା କଥା ଲୋ ବନି, କାଁ କରବ? ଏ ନନି, ଚରିତ୍ର, ଚରିତ୍ର ବୋଲିକରି ହଉଥିସନ୍। ହେଲେ ଚରିତ୍ର ସତ୍ୟ ଯୁଗ କେତେଟା, କଲି ଯୁଗ କେତେଟା, ଦ୍ୱାପର ଯୁଗ କେତେଟା, ତ୍ରେତୟା ଯୁଗ କେତେଟା, ଇଟା କେତେ ନମ୍ବର ସତ୍ୟ ଯୁଗ, କେତେ ନମ୍ବର ତ୍ରେତୟା ଯୁଗ, କେତେ ନମ୍ବର ଦ୍ୱାପର ଯୁଗ ଯାଇଛେ, ଆର୍ ଇଟା କେତେ ନମ୍ବର କଲି ଯୁଗ ଚାଲିଛେ। 497ଟା ଯାଇଛେ ସତ୍ୟ ଯୁଗ, 497ଟା ଯାଇଛେ ତ୍ରେତୟା ଯୁଗ, 497ଟା ଯାଇଛେ ଦ୍ୱାପର ଯୁଗ, ଇଟା 497 ନମ୍ବର ଚାଲିଛେ କଲି ଯୁଗ। ହେଲେ ସେଇ ରାଧା କୃଷ୍ଣଙ୍କର ଲୀଳା ଦଣ୍ଡ ଚାଲିଛେ ଇଟା। ରାଧା କୃଷ୍ଣଙ୍କର ଏଇ ଲୀଳା ଦଣ୍ଡ, ଇଟା ଦଣ୍ଡ ନୁହେସେ, ଦଣ୍ଡ ଯେନ୍ଟା କି ହେ ଯେନ୍ ଘେଁସରିସନ୍ ଯେନ୍ ହେ ବାଲି ଧୂଲିରେ ଯେନ୍ ପ୍ରଭୁଙ୍କର ଲୀଳା କରି କରି ତାଙ୍କୁ ଭାବନା କରି କରି, ହେଟା ହଉଛେ ଦଣ୍ଡ, ହଁ। ବର ସନ୍ତୋଷେ ମାଗୋ ବର ଦର୍ଶନ କର। ଆର୍ ଇଟା ଦଣ୍ଡ ନୁହେସେ, ଇଟା ରାଧା କୃଷ୍ଣଙ୍କର ଲୀଳା ଚାଲିଛେ। ହେଲେ ନାଇଁ ଜାନିକରି ଲୋକମାନେ ଫିକି ହେସନ୍। ହୟ ତ। ଅଳ୍ପ ବିଦ୍ୟା ଭୟଙ୍କରୀ, ସେଥିଲାଗି କହେସନ୍ ଲୋ ବନି। ଆର୍ ମାମୁଁ ଘରେ ପଚରେଇଛନ୍ ମତେ ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗର ଜନ୍ମ ବୃତ୍ତାନ୍ତ ମୁଇଁ ବୁଝେଇକରି କହିଦଉଛେ। ଆର୍ ଯୁଗେ ଯୁଗେ ଜନ୍ମ କରି କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କରି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗରେ ମୁଇଁ କେନ୍ ଅବତାର ହେଇଥିଲି ଜାନିଛ? କେନ୍ ଅବତାର? କହିଦେମି ତାହେଲେ ନାଇଁ କାଁ? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ ଗୋ ପିଲା, ଭୃଗୁ ଋଷି କୁଳୁ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ ଆର୍ ବରୁଣ ମତେ ପାଳିଲେ ଲୋ ବନି, ବରୁଣ ମତେ ପାଳିଲେ। ଆର୍ ବରୁଣ ଘରେ ରଖିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରଖିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। ଏ ବହୁ, ଆହା, ମୋର ମା ବୋଲି ତମକୁ ହେନ୍ତା ନାଇଁ ସେ, ସତ୍ୟ ଯୁଗ ଗଲା, ତାରପରେ କେନ୍ ଯୁଗ ଆସବା? ତାରପରେ ତ୍ରେତୟା ଆସବା ଲୋ। ତ୍ରେତୟା ଯୁଗ ଆସବା। ହଏ। ହେଲେ ତ୍ରେତୟା ଯୁଗରେ କେନ୍ତା ହେଇଛି ଜାନିଛ? କେନ୍ତା ଦେଖିଲା? ଆର୍ ତ୍ରେତୟା ଯୁଗର କାହାଣୀ ଆର୍ ମୁଁ ତ ହେଲି ରାବଣ ନନ୍ଦିନୀ ଗୋ ମା, ମୁଁ ହେଲି ରାବଣ ନନ୍ଦିନୀ। ଯେ ର ତ ର ର, ଇଆଡ଼େ ଆସ। କାଁ ହେଲା ପଲେଉଛ? କାଁ ହେଲା ଯେ? କିଏ ଅସୁରେନ୍? ତ୍ରେତୟା ଯୁଗର କାହାଣୀ ଆର୍ ମୁଇଁ ହେଲି ରାବଣ ନନ୍ଦିନୀ କହେଲି ଯେ ମୁଇଁ କାଣା ଅସୁରେନ୍ ହେଲି କାଁ? ରାବଣ ନନ୍ଦିନୀ ବୋଲେ ରାବଣ ଗୁଟେ। ନନ୍ଦିନୀ ବୋଲନ୍ତେ ଯେ ଝିଅ ବୋଲେ ରାବଣଙ୍କର କନ୍ୟା। କନ୍ୟା ନୁହେଁ, ସେ କନ୍ୟା କହେସନ୍। କନ୍ୟା ବୋଲନ୍ତେ ଯେ ଝିଅ, ମାନେ ରାବଣଙ୍କର ତାଙ୍କର ଝିଅ ମୁଇଁ। ବୋଲେ ମୁଇଁ କାଣା ଅସୁରେନ୍ ହେଇଗଲି ଯେ ତମକୁ ଗିଲମି କାଁ ଯେ ପଲଉଛ? ରାବଣ କେନ୍ତା ସେ ଅସୁରଟେ ହେଇଛେ? ରାବଣ ଅସୁର ଯେ, ମୁଇଁ ତାପରେ ଅସୁରେନ୍ କାଁ? ଓଏ, ହେନ୍ତା କାଁ ବୋଲୁଥିଲି? ଏନ୍ତା ନାଇଁ ସେ ଗୋ ମାମୁଁ। କହି ଦଉଛେ ଶୁନ, ଲୁକେ କହେସନ୍, ରାବଣ ଯଦି ଅସୁର, ମୁଇଁ ବି ଅସୁରେନ୍ ନାଇଁ ହୁଏ ଗୋ ମାମୁଁ, ତମକୁ ବୁଝେଇ କରି କହି ଦଉଛେ ଶୁନ। ଯେ ସୀତା ଯଦି ରାବଣଙ୍କର ଝିଅ, ରାବଣ କେନ୍ତା ଚୁରେଇ କରି ନେଲା ସୀତା ଦେବୀଙ୍କୁ ବୋଲିକରି କହେସନ୍। ଲୋଭ ଥିଲା ବୋଲିକରି ଉଧୁଲିଆ ପଲେଇ। ଲୋଭ ଥିଲା ବହୁତ ରେ, ଲୋଭ ଥିଲା। ନାଇଁ ସେ କହି ଦଉଛେ ଶୁନ। ଆର୍ ଯଦି ରାବଣଙ୍କର ଝିଅ ବି ଯଦି ବୋଲେ ହେଲା, ସେ ଜନକ ରାଜା ନଙ୍ଗଲ ଗାରେ କେନ୍ତା କରି ସୀତା ଦେବୀକେ ପାଇଥିଲେ ବୋଲିକରି ଫେର୍ କହେସନ୍। ହେଟା ଉହ୍ଲେଇ ଦେଇଥିଲେ ଯେ। ଉହ୍ଲେଇ ନେଇଥିଲେ? କିଏ ଉହ୍ଲେଇଥିଲା? ହେଟା କେନୁ ଜନମ ହେଇଥିବ ନା ହେଟା। ବୁଝେଇ କରି କହି ଦଉଛେ ଶୁନ। ଯେତେବେଲେ ସେ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି, କିମ୍ବା ଦିଗ ଭ୍ରମଣ କରି ଯାଉଥିଲେ, କାହାକେ ନାଇଁ ମାନୁଥାଇ, ସେ ଋଷି ମୁନି ମାନଙ୍କର ଯଜ୍ଞ ହେନ୍ତା ଦିନେ ଭଗ୍ନ କଲେ, ଆର୍ ତାଙ୍କର ଅନ୍ୟାୟ ଅତ୍ୟାଚାର କରି କରି ବ୍ରହ୍ମ କିମ୍ବା ରକ୍ତ ଦାନ ମାଗିଥିଲେ। ସତେ କେଁ? ଯେତେବେଲେ ରକ୍ତ ବ୍ରହ୍ମ ଦାନ ମାଗିଲେ, ସେଟା ଆନିକରି ତାଙ୍କର ପୂଜା ସ୍ଥଳୀରେ ରଖିଥିଲେ। ମନ୍ଦୋଦରୀଙ୍କୁ କହିଲେ ଯେ ଏଥିରେ ବିଷ ଅଛେ, ଏଇ ବିଷକେ ନାଇଁ ଛିଁବ କିହେ ବୋଇଲେ। ଯେତେବେଲେ ରାବଣର ଅନ୍ୟାୟ ଅତ୍ୟାଚାର ବେଶୀ ବଢ଼ି ବସଲା, ତାପରେ ମନ୍ଦୋଦରୀ ଭାବିଲେ, ଏଥିରେ ଯଦି ବିଷ ଅଛି, ଏଇ ବିଷକେ ପିଇମି ଆର୍ ମୁଇଁ ଦିନେ ମରମି ବୋଇଲେ ସେଇ ମନ୍ଦୋଦରୀ ଆର୍ ସେ ରକ୍ତ ଆର୍ ବ୍ରହ୍ମକେ ଯେତେବେଲେ ପିଇ ଦେଇଛନ୍ କିମ୍ବା ପାନ କରି ଦେଇଛନ୍, ସେମାନେ ଗର୍ଭବତୀ ହେଲେ। ଗର୍ଭବତୀ ହେଲେ ମନ୍ଦୋଦରୀ। ମୁଇଁ ହେ ଘରକେ ଡେଲି ମୋର୍ ବାପା ରିସ୍ମି ହେଲେ ଲୁକି ଯାଉଥିଲି। ଆଲ୍ ମାଲ୍ ଯଦି ମୁଇଁ ପିଇ ଦେଇଥିତି ଗୋ ମାମୁଁ, ମୁଇଁ ଗଲା ଗର୍ଭବତୀ ହେଇଯାଇଥିତି। ତତେ ଇଆଡ଼କେ ପିଲାଟେ ହେଇଥିତା। ଯେତେବେଲେ ଗର୍ଭବତୀ ହେଲେ, ସେନୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେଲେ। ହେଲେ ତାଙ୍କର ଅଭିଶାପ୍ୟ ଥିଲା କେନ୍ ଟାଇମରେ ଜାନିଛ? ସେ ଋଷି ମୁନି ମାନେ ଅଭିଶାପ୍ୟ ଦେଇଥିଲେ ରେ ରାବଣ, ଏ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛୁ, ଏଥିରୁ ଗୋଟେ ଶିଶୁ କନ୍ୟା ଜନ୍ମ ହେବା, ଆର୍ ତୋର ବଂଶ ସର୍ବନାଶ ହେବା କିମ୍ବା ତୋର ମୃତ୍ୟୁବରଣ ହେବା ବୋଲି ଅଭିଶାପ୍ୟ ଦେଇଥିଲେ। ସେଥିର୍ଲାଗି ଗୋଟିଏ ଶିଶୁ କନ୍ୟା ଯେତେବେଲେ ଜନ୍ମ ହେଲା, ରାବଣ ଏବଂ ମନ୍ଦୋଦରୀ ଗୋଟିଏ ମଞ୍ଜୁଷା ତିଆରି କଲେ, ଆର୍ ସେ ମଞ୍ଜୁଷାରେ ଭରି କରି ନେଲେ, ଆର୍ ଯେତେବେଲେ ଉହୁଲେଇ ଦେଲେ ମତେ, ତ୍ରେତୟା ଯୁଗରେ ଭାସି ଭାସି ଗଲି, ଆର୍ ସେ ମିଥିଲିଆ କୂଳରେ ଲାଗିଥିଲି। ଆହା, ତମର ଦୁଃଖ ଆରମ୍ଭ। ହଁ, ଦୁଃଖ ଇଟା ଆରମ୍ଭ ହେଲା ତ୍ରେତୟା ଯୁଗରେ। ଯେତେବେଲେ ମିଥିଲିଆ କୂଳରେ ଲାଗଲି, ସେନୁ ଜନକ ରାଜା ନିଜେ ହଲ୍ ଧରବାର୍ ଲାଗି ଯାଇଥିଲେ। ସତେ କେଁ? ମରୁଡ଼ି ହେଲା ଦିନଟେ। ସତେ କେଁ? ମରୁଡ଼ି ହେଲା। ସତେ ଗୋ ମାମୁଁ, ଯେତେ ମରୁଡ଼ି ବୋଇଲେ ଜାନିଛ କି ନି, ଆମର ସମ୍ବଲପୁରୀ ଭାଷାରେ କହି ଦଉଛେ। ଯେତେବେଲେ ମଡି ହେଲା, ମଡି ଯେତେବେଲେ ହେଲା, ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି ଜନକ ରାଜା ନିଜେ ହଲ୍ ଫାନ୍ଦବାର୍ ଲାଗି ଯାଇଥିଲେ। ଆର୍ ମତେ ନଙ୍ଗଲ ଗାରେ ପାଇଥିଲେ ଗୋ ପିଲା ଗୋଟିଏ ବୃକ୍ଷ ମୂଳରେ। ପାଣି ଯେତେବେଲେ ଶୁଖିଗଲା, ସେଇ ମଞ୍ଜୁଷା ଭିତରୁ ମତେ ଆନଲେ ଆର୍ ନେଇଥିଲେ। କେନ୍ତା କରି ଭୁସି ଭୁସା ନାଇଁ ହେଲା ରେ ମା? କାଣା? ହେ ନଙ୍ଗଲ। କାଣା ଭୁସି ହେବା, ହାନ୍ତା ମଞ୍ଜୁଷା ବୋଲଛ କାଁ? କେନ୍ତା ବା ସେ? କିଛି ନାଇଁ ହୁଏ, ଯେତେବେଲେ ନଙ୍ଗଲ ଗାରେ ପାଇଲେ, ସେ ବୃଷଭାନୁ ରାଜା ନେଲେ ଆର୍ କାହାକେ ଦେଇଥିଲେ ଜାନିଛ? ମୂଲରୁ ଫେର୍ ତମକୁ ବୁଝେଇକରି ଆର୍ ଥରେ କହି ଦଉଛେଁ ଯେ ବୁଝବ। ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ ବନି, ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୂଲେ ଲୋ ବନି, ଲାଗିଲି ମିଥିଲିଆ କୂଲେ। ଆର୍ ଜନକ ଘରେ ରାଗିଣୀ ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରାଗିଣୀ ନାମ ଦେଲେ ସୀତା ବୋଲି। ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ମା ପରନ ମନସିଆ, ଇହାଦେ ବୁଝେଇ କରି କହେଲେ ବୁଝି ପାରଲ କି ନାଇଁ? ହଁ, ଟିକେ ଟିକେ ବୁଝିଲି। ଆର୍ କେନ୍ତା ସେ ମତେ ଅସୁରାନ ବୋଲି କରି କହୁଥିଲ? ଅସୁରାନ ବୋଲି ତମେ ବି ନା ହେଇଛ କି ନା, ହେଥିର୍ ଲାଗି ଅସୁରାନ ବୋଲ। ନାଇଁ ସେ ଗୋ ମା, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ତାରପରେ କେନ୍ ଯୁଗ ଆସବା ବନି? ତାପରେ ଦ୍ୱାପର ଆସବା। ଦ୍ୱାପର ଯୁଗ ଆସବା। ସତ୍ୟ ଯୁଗରେ ତ ଭୃଗୁ ଋଷି କୁଳେ ଜନ୍ମ ହେଇକରି ମତେ ବରୁଣ ରାଜାଙ୍କୁ ସମର୍ପି ଦେଲେ। ସେଟା ବି ମତେ ପର କରିଦେଲେ, କିଛି ନାଇଁ ବାଧଲା ତାହାଙ୍କୁ। ସତେ ତ ପର କରିଦେଲେ। ହଁ। ତ୍ରେତୟା ଯୁଗରେ ତାପରେ ଯେତେବେଲେ ଜନ୍ମ ହେଲି, ମତେ ମଞ୍ଜୁସାରେ ଉଲେଇ ଦେଲେ ଯେତେବେଲେ, ଜନକ ରାଜାଙ୍କର ଘରେ ରହିକରି ମୁଇଁ ସୀତା ବୋଲି ନାଁ ପାଇଲି। ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ ଗୋ ପିଲା। ଦୁଃଖ ପାଇଛ? ହଁ। ସବୁ ଯୁଗେ ମୁଇଁ ଚାରି ଯୁଗେ ଦୁଃଖ ପାଇଛେଁ, ଜାନିଛ କି ନି? କେନ୍ସି ଯୁଗେ ନି ହେଇ ପାରଲା? ନାଇଁ ଗୋ ପିଲା, ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ, କେନ୍ତା ପ୍ରକାର ଜାନିଛ? ଆର୍ ଦ୍ୱାପରେ ସୁପକ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଗୋ ମା, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମବନରେ ଲାଗିଲି ଗୋ ପିଲା, ପଦ୍ମବନରେ ଲାଗିଲି। ମାମୁଁ ଗୋ, ସେଇ ଦ୍ୱାପର ଯୁଗରେ ଯେତେବେଲେ ମୁଇଁ ଜନ୍ମ ହେଲି, ମତେ ମଞ୍ଜୁସା ତିଆରି କରି ଆମେ କେତେଟା ବହେନ ଜନ୍ମ ହେଇଥିଲୁ ଦ୍ୱାପର ଯୁଗରେ ଜାନିଛ? ଏ ମା, କେତେଟା ହେଇଥିଲ? ଆମେ 12ଟା ବହେନ ଜନ୍ମ ହେଇଥିଲୁ। 12ଟା? ମା ଗୋ, ଗୁଟେ ଡର୍ଜନ। ହଁ, ଡର୍ଜନ ବଏଲେ ବି ଚଲବା। 12ଟା ବହେନ ଯେତେବେଲେ ଜନ୍ମ ହେଲୁ, 11ଟାକେ ତ ବିହା କରି କରି ମୋର୍ ମା ବୁଆ ପଠେଇ ଦେଲେ। ହଁ। ହେଲେ ସବକନୁ ମୁଇଁ ସାନ, 12 ନମ୍ବର। ସାନଟା? ହଁ, ମୁଇଁ ଟିକେ ଅସୁନ୍ଦରୀ ଦିଶୁଥିଲି ଯେ। ବାବୁ, କାଲି ଟଟର ଦିଶୁଥିଲେ, ନାକେ। ନାଇଁ, କହନା କହ। ନାଇଁ ସେ, ଯେତେବେଲେ ଟିକେ ଅସୁନ୍ଦରୀ ଦିଶୁଥିଲି, ମୋର୍ ମା ବୁଆ ବୋଇଲେ, 11ଟାକେ ତ ବଟାଲୁ ନ ଏତେ ଧନ ଯୌତୁକ ଦେଇକରି, ଆର୍ ଇ ତ ଅସୁନ୍ଦରୀ ଦିଶୁଛେ, ତାକେ ବେଶୀ ଯୌତୁକ ଦିଆ ପଡବା ବୋଇଲେ, ଗାଡ଼ି ମଟର ବି ଦିଆ ପଡବା ବୋଇଲେ। କାଁ ଗାଡ଼ି କହ ତ? ସେଟା ପୁତୁ, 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 ପୁତୁ। ବୁଲେଟ ଗାଡ଼ି ବୋଲଛୁ ବୋଲେ ନି ହେତା କାଁ? ହେଟା ମୁଇଁ ନି ଜାନେ ଯେ, ହେଥିର୍ ଲାଗି ହେନ୍ତା ବୋଲସି। ହଁ, ହେଟା ସେ ବୁଲେଟ ଗାଡ଼ି। ହଁ। ଆର୍ ବି କାଣା କାଣା ଦିଆ ପଡବା ବୋଇଲେ। ହଁ। ଆର୍ ମତେ ମଞ୍ଜୁସାଟେ ତିଆରି କଲେ ମୋର୍ ମା ବୁଆ। ହଁ। ସେ ମଞ୍ଜୁସାରେ ଭରି ଦେଲେ। ଆର୍ ଯମୁନାରେ ମେଲି ଦେଲେ। ଯେତେବେଲେ, ହଁ। ମତେ ହେଲେ ତମର୍ ଘର ଲୁକେ କହିଥିତେ ଯେ କାଁ ହେଲା, କେନିକେ ତମକୁ ଯମୁନାଥି ପେହ୍ଲେଇ ଦେବେ କି ଉହ୍ଲେଇ ଦେବେ କି କେନେ ମରି ହୋଇ ଯାଇଥିତ ଲୋ। ମତେ ହେଲେ କହିଥିତେ ଯେ ମୁଇଁ ହେ ଏମ୍ପି ଆଡ଼େ ସେଟିଂ କରିଥିତି। ବହୁତ ମତେ ଏମ୍ପି ଆଡ଼େ ସେଟିଂ କରି। ନାଇଁ, ସେ ଯେତେବେଲେ ମତେ ହୁଲେଇ ଦେଲେ, ଭାସି ଭାସି ଗଲି, ସେ ପଦ୍ମ ବନରେ ଲାଗିଲି ଗୋ ମାମୁଁ। ଆର୍ ସେନୁ ତାପରେ ମତେ କିଏ ନେଲା ଜାନିଛ? ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ରମଣୀ, ପଦ୍ମ ବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। କେ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଳେଇ ଗଲା। ତାରପରେ କେନ୍ ଯୁଗ ଆସବା, ଇହାଦେ ତମକୁ ପଚରଉଛେଁ, କହ। ତାରପରେ ହେବା କଲି ଗୋ। ଆ ତତେ ଦେମି ବଲି ଗୋ। କେନେ ଦେବୁ? ହେ ସୁରେଶ୍ୱରୀ ଥି ଦେମି, ନହେଲେ ଦକ୍ଷିଣ କାଳୀ ଦେମି, ନହେଲେ ହରି ଘର ଥିରେ ଦେମି। ଏ ମା, ହେଟା ମାନେ ମତେ ଦେବତା ପେତେନ୍ ଭୂତ କିଛି ନି ଖନ୍। ହଏ। ମତେ ଅଇଁଠା କରିଛେ ରେ ମା। ହେ ବାବୁ। ହଁ। ତାପରେ କାଏ ଦିନ? ସତ୍ୟ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ଗଲା, ତାପରେ ଆସବା କଳି ଯୁଗ। ହଁ। ହେ ମାମୁଁ ଗୋ। ପିଲା ଗୋ, ତାପରେ କଳି ଆସବା ନାଇଁ କାଁ? ହଏ ବଇନି। ସେ ନନି ଲୋ, ସେ ଆମର ପଲସ୍ତି ବାଗ ବିଜେପି ନେତା, ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କୁମାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କୁମାର। ଆଉର୍ ବାରି, ତାପରେ କଳି ଯୁଗ ଆସବା, କଳି ଯୁଗରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ଭୀମ ଭୋଇ କଳି ଯୁଗେ ଆର୍ ମୋର ତ ଜନ୍ମ ଝଟେ ସିଂହାନଗରେ ଗୋ ପିଲା, ଜନ୍ମ ଝଟେ ସିଂହାନଗରେ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ମାମୁଁ, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଘାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଘାଲି ଭାଲି। ମୁଇଁ ରାଧିକା ହେ ମତେ ଡାକ ରାଧା, ରାଧା ବୋଲି। ନନି ରେ, ମାମୁଁ ଘରକୁ ତ ମୋର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗର ଜନ୍ମ ବୃତ୍ତାନ୍ତ ବୁଝେଇକିରି କହିଦେଲି। ହେଲେ କହ ନାଇଁ ଯେ ଆମକୁ ଖାଇ ଇହାଦେ ନେଇ ଛାଡ଼ବେ ଲେବନି। ହେ ମାମୁଁ ଗୋ, ତୁମେ କେନ୍ତା ନା ପଚରାଲେ, ମୋର ବହୁତ ତାଙ୍କର ନା କହିଦେଲେ। ହେଲେ ଆମକୁ ନେଇ ଛାଡ଼ନୁ, ଆମେ ଯିମୁ ନା।